Hello guys, welcome to my new vlog. ତ ଗାଇସ୍, ଆମେ ଏବେ ଇଟା ଯାଉଛୁଁ ଦୁର୍ଗା ମଣ୍ଡପ ବିନକା। ଦୁର୍ଗା ମନ୍ଦିରକେ ଆଲତି ଫାଲତି ହଉଥିବା ବେଲେ ଦର୍ଶନ ଟିକେ କରି କରି ଆସ୍ମୁ। ବିନକା ଗାଇସ୍, ଦିନକ ଦିନ ବହୁତ ଚେଞ୍ଜ ହଉଛେ ହୋ। ଇଟା ଏବେ ବସ୍ ଷ୍ଟାଣ୍ଡ ଭିତରକେ ଇଟା ଏଣ୍ଟର କଲୁ। କୁତୁବ ମିନାର ଦେଖିଛୁ? କୁତୁବ ମିନାର? କାଣା କୁତୁବ ମିନାର? ଇମାନକୁ ଦେଖ ଗାଇସ୍, କେନ୍ତା ହିସାବେ ଦୌଡ଼ୁଥିବେ ଇହାଦେ। ଦେଖ ଗାଇସ୍, ଇଟା ହଉଛେ ବିନକା ବସ୍ ଷ୍ଟାଣ୍ଡ। ତ ଗାଇସ୍, ଏବେ ଆମେ ବାହାରି ଗଲୁ ଇଟା ଦୁର୍ଗା ମଣ୍ଡପର ଲାଗି ବସ୍ ଷ୍ଟାଣ୍ଡରୁ। ଆମେ ପହଞ୍ଚିଲୁ ଯେନ୍ତା କି ଗାଇସ୍, ଆଲତି ଉଲତା ସରିଥିଲା ନ। ଆମେ ଭାବଲୁ, ଜୁହାରଟେ କରିଦଉଁ ବୋଇଲୁ, ଆଉ ଜୁହାର କରି କରି ହେନ୍ତା ପଲେଇ ଆଇଲୁ। ମନ୍ତ୍ର ପଢୁଥିଲେ ଗାଇସ୍ ଦୁର୍ଗା ମଣ୍ଡପରେ। ୟାର, ଇଟା ଦେଖ। ତ ଗାଇସ୍, ଆସ୍ଲା ବେଲେ ମୋର୍ ସାଙ୍ଗ ଗୁଟେକେ ଭେଟି ପକାଲୁ। ମୋର୍ ସାଙ୍ଗ ନ ଯେନ୍ତା ଆସ୍ଲୁ କି ବାଟେ ଗରମ ଗରମ ପକଡ଼ି ଛାନୁଥିଲେ ଦେଖଲୁ ବେଲେ 30 ଟଙ୍କାର ଧରଲୁ, ଖାଇତେ ଲାଗଲୁ। ପୁରା ଆଁଠୁ ଖୁଟେଇ କରି। କେତେ ବୁଡ଼ାବ? ଆଉ ଯଦି ଭିଡିଓଟା ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର ଏଣ୍ଡ କମେଣ୍ଟ କରବେ। ଆଉ ବିନକାରୁ କେନ୍ କେନ୍ ମାନେ ଦେଖୁଛନ୍, ସିଓର କମେଣ୍ଟରେ ଜଣାବେ। Bye guys.